ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ରିମା ସମ୍ବଲପୁରୀ କିଚେନ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଯିଏ ବି ଚ୍ୟାନେଲ୍‌ରେ ନୂଆ ଅଛନ୍, please like, subscribe, comment, share କରବା ଲାଗି ବିଲକୁଲ ବି ଭୁଲବେନି। ଆମର ଭିଡ଼ିଓଟାକେ ଫାଷ୍ଟରୁ ଏଣ୍ଡ ତକର ଫୁଲ୍ ୱାଚ୍ କରବେ ଆଉ ଢେର ସାରା ଭଲ ପାଇବାର ଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ନ୍ୟୁ ରେସିପି, ଏଇ ସଜନା ଶାଗ ଭଜା। Audio Jungle. Audio Jungle. ତ ଦେଖୁନ୍ ଇନେ ମୁଇଁ ଶାଗ୍ କା ଏଟା ନେଇଯାଇଛେଁ କା ଗୁଟେ ଜାଗାରେ କା, ତାକେ ଚତରେଇକିନା କା ଏଟା ଆମେ ସଫା କରିଦେମା କା। ତ ଦେଖୁନ୍ ଇନେ ଆମର୍ ଶାଗ୍ ସବୁ ସଫା ହେଇଯାଇଛେ ନ। ଇଟା ଦେଖୁନ୍ ଗୁଟେ ଗୁଟେ କରିକିନା। ଆଉ ଇଟା ଦେଖୁନ୍, ମୁଇଁ ପାଞ୍ଚ ଛଅଟା ବଡ଼ି ନେଇଛେଁ। ଆଉ ଇଟା ରସୁନ୍ ଛଡ଼େଇକିରି ନେଇଛେଁ 8-10 କୁଲା। ଇଟା ଦୁଇଟା ଶୁଖା ଲଙ୍କା ଆଉ ଗୁଟେ ପିଆଜ ନେଇଛେଁ ମୁଇଁ ଛୁଟିଆ ଛୁଟିଆ କାଟିକିନା। ଇଟା ଦେଖୁନ୍, କଢ଼େଇରେ ମୁଇଁ କା ତେଲ୍ ଦେଇଛେଁ କିଛି ସୋରିଷ ତେଲ। ଆଉ କା ଇଟା ମୁଇଁ ବଡ଼ିକେ ଯେନ୍ ନେଇଥିଲି ଛଅ ସାତଟା ବଡ଼ି, ଇଟା ମୁଇଁ ତେଲରେ ଟିକେ ହାଲକା ହାଲକା ମୁଇଁ ଭାଜି ଦେବି। ଆଉ ସ୍ଲୋ ମିଡ଼ିୟମରେ ଭାଜବେ କା, ଗ୍ୟାସଟା ସ୍ଲୋ କରବେ, ଆଉ ନି ତ ଆମର୍ ବଡ଼ିଟା ହାଇରେ ଦେଲେ କା ପୁଡ଼ି ଯିବା ବଡ଼ିଟା, ଟିକେ ହାଲକାର ବଡ଼ି ଆଏ କିନି, ଏଥିର୍ ଲାଗି। ତ ଇଟା ଦେଖୁନ୍, ବଡ଼ି ଆମର୍ ଇନେ ହେଇଗଲାନ। ତ ଚାଲୁନ୍ ଗୁଟେ ଜାଗାରେ ଇଟା ଆମେ କାଢ଼ିଦେମା ବଡ଼ିକେ। ଆଉ ଇଟା ଦେଖୁନ୍, ତେଲ୍, ଯେନ୍ ତେଲଟା ଆମର୍ ବଡ଼ି ଭାଜିଥିଲା କା, ସେଥିରେ ଆମେ କା କଲା ସୋରିଷ ଦେଇଦେମା 1 ଚାମୁଚ। ଆଉ ଇଟା ଦେଖୁନ୍, ଯେନ୍ ଆମେ ଛେଚିକିନା ନେଇଥିଲା ରସୁନ୍‌କେ, ଏଟା ଆମେ ଦେଇଦେମା କା। ତାରପରେ ଆମେ ଯେନ୍ ଶୁଖଲା ଲଙ୍କା ଦୁଇଟା ନେଇଥିଲା, ତାକେ ଏଡ୍ କରିଦେମା। ଆଉ କା ଟିକେ ଟିକେ ପିଆଜ ଦେଇକିରି କା, ଯେନ୍ ଆମେ ନେଇଥିଲା ଗୁଟେ ପିଆଜକେ, ଏଟା କା ପିଆଜକେ ଆମେ ତାକେ ଦେଇଦେମା। ଆଉ କା ମିକ୍ସ କରିକିନା କା ତାକେ ଟିକେ ଆମେ ଭାଜିଦେମା, ଯେନ୍ଟାକି ଆମର୍ ପିଆଜଟା ଆଉ ରସୁନଟା କା ଟିକେ କା ଲାଲିହା ହେଇଯିବା, ମାନେ ଟିକେ କଲର୍ ହେଇଯିବା, ଲାଲ୍ କଲର୍‌ର ହେଇଯିବା। ତ ହେତ୍କି ତକର୍ ଆମେ ତାକେ ଟିକେ ମିକ୍ସ କର୍ମା ଆଉ ଭାଜୁଥିମା। ତ ଇଟା ଦେଖୁନ୍, ଆମର୍ ଯେନ୍ ପିଆଜଟା ଆଉ ରସୁନଟା ଆମର୍ ହେଇଗଲାନ ଇଟା। ତ ଆମେ ଯେନ୍ ଶାଗ୍‌କେ କା ଆମେ କା ସଫା କରିକିନା ରଖିଥିଲା, ସେ ଶାଗ୍‌କେ ଆମେ ଇନେ ଏଡ୍ କରିଦେମା। ଶାଗ୍‌ଟା ଧୁଇଲେ କାଁଜେ କି ପିତା ଲାଗ୍ସି, ତ ଶାଗ୍‌କେ ଆମେ ଧୁନି, ତ ଏନ୍ତି ଦେଇଦେମା। ଆଉ ଇଟା ଦେଖୁନ୍, ଗୁଟେ ଛୁଟିଆ ଚାମୁଚରେ କା ଆମେ ନମକ୍ ଦେଇଦେମା, ଯେନ୍ଟା କି ଆମକେ ସୁଆଦ୍ ଲାଗ୍ସି, ଖାଏଲେ ଟେଷ୍ଟି ଲାଗ୍ସି, ଭଲ୍ ଲାଗ୍ସି। ତ ଆପଣମାନେ ଯେ ଆପଣଙ୍କର୍ ହିସାବରେ ଯେତ୍କି ବି ନେଇ ପାରବେ, ବଟ୍ ଶାଗ୍‌ରେ ବେଶୀ ନୁନ୍ ଦେଲେ ନୁନିଆ ହେଇଯିସି, ଭଲ୍ ଲାଗେନି। ତ ଇଟା 2 ଚାମୁଚ ହାଲକା ହାଲକା ଆମେ ଗୁଟେ ଚାମୁଚରେ ଦେଇଦେମା, ଆଉ ତାକେ ଏମିତି ଆମେ ଟିକେ 2-4 ମିନିଟ୍‌ଟେ ତାକେ ମିକ୍ସ କରିଦେମା କା, ଯେନ୍ଟା କି ଆମର୍ ନୁନ୍‌ଟା ସବୁ ଦିକା ମିକ୍ସ ହେଇଯିବା କା। ତ ଇଟା ଦେଖୁନ୍, ଆମେ ଯେନ୍ ଚୁଡ଼ି ଥିଲା ବଡ଼ିକେ କା, ଇଟା ଆମେ ଛେଚିଥିଲି, ଅଦା ଛେଚାରେ ଛେଚିକିନା ନେଇବେ। ଆପଣମାନେ ସିଲ୍‌ରେ ବି ବାଟିକିରି ନେଇ ପାରବେ। ଆଉ ଇଟା 2 ଚାମୁଚ ହାଲକା ପାନି କା, ଯେନ୍ଟା କି ଆମର୍ ଶାଗ୍‌ଟା ସିଝି ପାରବା ଆଉ କା ଖାଏବାର୍ ଲାଗି ବି ଭଲ୍ ଲାଗ୍ବା। ତ ଇଟା 2 ଚାମୁଚ ପାନି ଦେଇଛେଁ ମୁଇଁ ହାଲକା ହାଲକା କିନି ଝିଟେକିନା ହାତେ କା। ତ ଇଟା ଦେଖୁନ୍, ଶାଗ୍‌ଟା 2 ମିନିଟ୍ ଆମର୍ ଚାଲୁନ୍ ଛାଡ଼ିଦେମା। ତ ଇଟା ଦେଖୁନ୍, 2 ମିନିଟ୍ ହେଇଗଲା ପରେ ଆମେ ଯେନ୍ ଚୁରି ଥିଲା ବଡ଼ିକେ କା ସିଲ୍‌ରେ କା, ସିଲ୍‌ରେ ବି ଚୁରି ପାରବେ, ଅଦା ଛେଚାରେ ବି ଛେଚି ପାରବେ ଆଉ ନେଇ ପାରବେ। ତ ଇଟା ଦେଖୁନ୍, ମୁଇଁ ଏଡ୍ କରିଦେଲି, ଦେଇଦେଲି। ଆଉ କା ଇଟାକେ 2 ମିନିଟ୍ କି 4 ମିନିଟ୍‌ଟେ ଭାଜିଦେମା। ବେଶୀ ଭାଜବେ ନି କା, ନି ହେଲେ ଆମର୍ ଶାଗ୍‌ଟାକେ ପିତା ପିତା ଲାଗ୍ସି, ଭଲ୍ ଲାଗେନି କା, ଆଉ ଟେଷ୍ଟି ବି ନି ଲାଗେ। ତ ଦେଖୁନ୍, ଇଟା ଆମର୍ ଶାଗ୍ ଭଜା ହେଇଗଲା କା। ଆଉ ଦେଖୁନ୍, କେତେ ସୁନ୍ଦର ଦିଶୁଛେ, କେତେ ଭଲ୍ ଦିଶୁଛେ କା। ତ ଇଟା ଦେଖୁନ୍, ଆମର୍ ଭଜା ରେଡ଼ି ହେଇଗଲା କା। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ମୋର୍ ରେସିପିଟା, please like, subscribe, comment, share କରବାର୍ ଲାଗି ବିଲକୁଲ ବି ଭୁଲବେନି। ଏବେ ପାଖରେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରିଦେବେ, ଯେନ୍ଟା କି ନୋଟିଫିକେସନ୍ ଆପଣମାନଙ୍କ ପହଲେ ପହଞ୍ଚି ଯିବା ଆଉ ଫାଷ୍ଟ ମୋର୍ ଭିଡ଼ିଓକେ ଆପଣମାନେ ଦେଖିପାରବେ କା। ତ ଏନ୍ତା ଭିଡ଼ିଓ ଦେଖବାର୍ ଲାଗି ସବୁବେଲେ କା ମୋର୍ ଚ୍ୟାନେଲ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ତ ଚାଲୁନ୍, ଏତ୍କିରେ ଭିଡ଼ିଓଟା ମୋର୍ ଏଣ୍ଡ କରୁଛେଁ। ଆଉ ଗୁଟେ ନୂଆ ରେସିପି ସହିତ ଆସ୍ବି, ଆଉ ଥରେ ଦେଖା ହେମା। ତ ବାଏ ବାଏ ଫ୍ରେଣ୍ଡସ୍, ରହୁଛେଁ।